ଇ ଡିସେମ୍ବର ମାସ୍କେ ଆମର୍ ବିହାକେ ହେଇଯିବା 8 ବରସ୍। ବେଲେ 8 ବର୍ଷ ଆଗରୁ ଆସିଥିଲେ ମୋର୍ ନାନା ପିଉସା। ବେଲେ ସେଥିର୍ଲାଗି ଆମେ ଭାବ୍ଲୁ କି ଆମେ ନାଇଁ, ଷ୍ଟେସନ୍କେ ହିଁ ଆମେ ରିସିଭ୍ କରିଯିମା ବୋଲିକରି। ତ ଗାଡ଼ି ଯେତେବେଲେ ଆସ୍ଲା, ତାର୍ ଅଧା ଘଣ୍ଟା ଆଗରୁ ଆମେ ଷ୍ଟେସନ୍କେ ପହଞ୍ଚି ଯାଇଥିଲୁ। ତାପରେ ଗାଡ଼ିରେ ବସି ବସି ବୋର୍ ଲାଗ୍ଲା ବେଲେ ଗଲୁ ଚାହା ପାଏନ୍ ଟିକେ ପିଇବାର୍ ଲାଗି। ଆଉ ନିଜର୍ ରିଲେସନ୍ ଆସ୍ଲେ ନା ବହୁତ୍ ଖୁସ୍ ଲାଗ୍ସି। ଆର୍ ଯେନ୍ ରିଲେସନ୍ରେ ସ୍ୱାର୍ଥ ନାଇଁ ଥାଏ ନା, ସେ ରିଲେସନ୍ ଆହୁରି ବଢ଼ିଆ ଲାଗ୍ସି। ତ ଇନୁ ଚାହା ଟିକେ ଆଉ ହଜବେଣ୍ଡ ମନଷ୍ଟାର ପିଇଲେ। ତାପରେ ଆମେ ଭିତରକେ ଗଲୁ, ଦେଖି ପାରବେ କି ନା ପାରବେ ବୋଲିକରି। ତାପରେ ଦେଖଲୁ ତ ସାଙ୍ଗେ ଆସିଲା ମୋର୍ ମା। ଇ କଟକ, ଭୁବନେଶ୍ୱର, ପୁରୀ ଆଡ଼୍ ଇଟା ପହେଲା ଥର ଆସୁଛନ୍, ବେଲେ ମା ବି ସାଙ୍ଗେ ଆସ୍ଲା, ଆଉ ମା ସାଙ୍ଗେ ଆସ୍ଲା କି ବହୁତ ବଢ଼ିଆ ଲାଗ୍ଲା। ଇଟା ଫଲ୍ ମୂଲ୍ ବାଟେ ଘିନା ଘୁନି କରୁଛନ୍ ଆମର୍ ଘରକେ ନେବାର୍ ଲାଗି। ଆଉ ମୋର୍ ମା ଆସ୍ଲା କି ଦେଖୁନ୍ ସୌମ୍ୟାର କେତେ ଉସତ୍, ଆଉ ମାକେ ମତେ ବି ବହୁତ ମିସ୍ ଲାଗୁଥିଲା। ତାପରେ ଇଟା ଆସ୍ଲେ, ଆଉ ଆଗ୍କେ ବହୁତ ବଢ଼ିଆ ବଢ଼ିଆ ମିନି ବ୍ଲଗ୍ ଦେମି। Thank you, ଦେଖିବେ।